ହାଇ ଫ୍ରେଣ୍ଡସ୍, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଉ ଇଟା ଆମେ ବାହାରି ପଡ଼ଲୁନ ଏଛିନି ଭାତ ଖୁଆ ଘର୍ ଯିବାର୍ ଲାଗି। ତ ମୁଇଁ ଥିଲି ମୋର୍ ମା ଘର୍ ନେ, ତ ସେନୁ ଇଟା ଆସୁଛୁଁ। ସକାଲୁ ଇଟା ବାହାରିକିରି ରେଡି ହେଇଗଲୁନ ଆମେ। ସାଙ୍ଗେ ଯାଉଛେ ଇଟା ସୀମା, ଆଉ ବି ବହୁତ ଲୋକ୍ ଅଛନ୍। ସାମ୍ନାରେ ଇଟା ଆସୁଛେ ସିମରନ୍, ଆଉ ବୋହୂ ଆସିଛନ୍, ଆଉ ସିମରନ୍ର ମା, ଆଉ ବଡ଼ ମା, ନାନା, ବାପା, ସମସ୍ତେ ଇଟା ବାହାରଲୁନ ଆମେ ଯିବାର୍ ଲାଗି। ତ ଇଟା ଆମେ ଆସିକିରି ପହଞ୍ଚି ଗଲୁ ଝାରସୁଗୁଡ଼ା ଗାନ୍ଧୀ ଛକର ନୂଆଡିହି ଗାଁରେ। ତ ନାନୀକେ ଆମେ ଇନ ମ୍ୟାରେଜ୍ କରିକିରି ଦେଇଛୁଁ, ତ ସେଥିର୍ଲାଗି ତ ଆମର୍ ଇଟା ସବୁ ସାମାନ ପତର ମାମୁଁ ଘରୁ ଯେନ୍ଟା ଆସୁଛେ, ସେଟା ଆସିକିରି ପହଞ୍ଚି ଗଲାନ। ଆଉ ଆମେ ମାନେ ସମସ୍ତେ ଆସିଲୁନ, ଆଉ ଇନ ଗୋଡ଼ ଧୋଇକରି ତାରପରେ ଇଟା ଭିତରକେ ଢୁକଉଛନ୍। ଆଉ ମୁଇଁ ତ ମାମୁଁ ଘର ଆଡୁ ପଲେଇ ଆସିଛେଁ, କାଏଁଯେ କି ମୁଇଁ ହେନୁ ଥିଲି। ଆଉ ମା, ବାପା ଆଉ ତାପନେ ଆସୁଛନ୍ ସିଆଡୁ, ତାପନେ ନାଇଁ ପହଞ୍ଚିଥେଇନ। ମୁଇଁ ନିନିକେ ଇଟା ଧରିଥିଲି, ଭାତ ଖୁଆମୁ ଯେନ୍ ହେଇ ନିନି ଇଟା, ପୁଚୁ ନିନି। ଆଉ ଏ ମୋର୍ ବେଟାକେ ଧରିଛନ୍, ଇଟା ମା ଧରିଛେ। ଆଉ ଯାଉଛନ୍ ଇଟା ଭିତରକେ, ସଭେ ଇଟା ଏଣ୍ଟ୍ରି କଲୁ ଭିତରକେ। ତାରପରେ ଆଉ ଦେଖୁନ୍ କେନ୍ତା ସଜା ହେଇଛେ ଯେ ତାକର୍ ଘର୍। ଆଉ ଇଟା ପୋଷ୍ଟର ଯେନ୍ ନିନିର ଲଗା ହେଇଛେ ଅନ୍ନପ୍ରାଶନର, ସେଇଟା ସବୁ। ତ ଆସ୍ଲୁ ଆଉ ବହୁ ଜାଗାରେ ଭିତରେ ସାନ୍ ସାନ୍ ପୋଷ୍ଟର ମାନେ ବି ଲାଗିଛେ। ତ ଇନ ଗୋଡ଼ ଧୋଇକରି ଇଟା ଗଲୁ। ଆଉ ଇଟା ଆମର ସବୁ ସାମାନ ପତର ରଖା ହେଇଛେ, ନୁହେଁ ନିଆ ହୁଏ ଭିତରକେ। ନାନୀ ଇଟା ଶାଢ଼ୀ ପିନ୍ଧିକରି ରେଡି ହେଇଗଲା, ଯେନ୍ଟା ଆମେ ନେଇଥିଲୁ। ତ ସେଇଟା ରେଡି ହେଇ ସାରିଥିଲାନ। ଆଉ ତାରପରେ ବାମନ ବି ଆସି ସାରିଥିଲେନ ପୂଜା କରବାର୍ ଲାଗି। ଆମେ ଟିକେ ଜଲ୍ଦି ପଲେଇ ଯାଇଥିଲୁ, କାହେଁ ଯେ କି ପୂଜା କରବାର୍ ସାମାନ ମାନେ ବି ଆମର୍ ସାଙ୍ଗେ ଯାଉଥିଲା ପ୍ରାୟ, ଆଉ ତ ସେଥିର୍ଲାଗି ଆମକୁ ଜଲ୍ଦି ଯିବାର୍କେ ପଡଲା। ଆଉ ବହୁତ ସୁନ୍ଦର ଡେକୋରେଟ କରିଥିଲେ ଇନ। ତ ଇଟା ସବୁ ସାମାନ ମାନେ ଆନା ରଖା ରଖି କଲେନ, ଏବେ ପୂଜା ଷ୍ଟାର୍ଟ ହେବା। ବଡ଼ ମା, ମାଇଁ, ଆମେ ସମସ୍ତେ ବସିଥିଲୁ, ଆଉ ନ୍ୟୁ ନ୍ୟୁ ଫଟୋ ମାନେ ହେଟା ଲଗା ହେଇଥିଲା। ତାରପରେ ଇନ ପୂଜା ଇଟା ସରି ଯାଇଥିଲାନ। ଆଉ ନିନିକେ ଦେଖ, ଇଟା ପୁଚୁ ନିନି, ଆଉ କେନ୍ତା ଦିଶୁଛି ଯେ କହେବେ, ବହୁତ ସୁନ୍ଦର ଦିଶୁଛି। ଆଉ ପୂଜା ଇଟା ଅଲମୋଷ୍ଟ ସରି ଯାଇଥିଲାନ, ହୋମ୍ ହଉଥିଲା। ଆଉ ତାରପରେ ଇ ଜାଗାରେ ସବୁ ନାନୀ ମାନେ ବସିଛନ୍, ମାନେ କି ଆମର୍ ସାହୁ ଫ୍ୟାମିଲିର ସବୁ ଝିଅ ମାନେ ବସିଛନ୍। ସାହୁ ଫ୍ୟାମିଲିର ଆମର୍ ଆଉ ଗୁଟେ ମୁଇଁ ଭିଲେଜ ବାଲା ଭ୍ଲଗ ଯେନ୍ ଦେଇଥିଲି, ସେଥିରେ ତ ଦେଖିଥିବେ। ତ ଇଟା ସବୁ ନାନୀ ମାନେ ଇ ଜାଗାରେ ବସିଛନ୍। ତ ଇ ଜାଗାରେ ଟିକେ ଫଟୋ ଉଠଉଥିଲୁ। ତାରପରେ ଆରେ, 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 ମତେ ତ କେହି ୱେଟ୍ ହିଁ ନାଇଁ କରବାର୍। ଆରେ, ମତେ କିଏ ୱେଟ୍ କରବା? ଏଇ ଜାଗାରେ ତ ତାର୍ ନାନା ମାନେ ଅଲରେଡି ଭାତ ଖୁଏଇ ସାରି ଦେଲେନ, ମୁଇଁ ତ ପଛେ ପହଞ୍ଚିଲି ସେ ଜାଗା ନିକି। ତ ଚାଲୁନ୍ ଦେଖମା, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଏବେ ତାର୍ ମାମୁଁ ଖୁଆବା। ଗୁଟେ ଗୁଟେ ଖୁଆବୁ ଯେ, ନାଇଁ ଖୁଆବୁ। ଖାଉଛ ବସ। ଗଲା, ଗଲା, ଗଲା ସେଠି। କାପୁଲ କାପୁଲ କରୁଛେ ତ, ଖାଉଛେ କି ନାଇଁ କିଏ ଜାଣିছে। ନି ଖାଉଛେ। ଦେଖ, ଠକି ଦଉଛନ୍, ଦେଖିତା। ଏଇ ଦେଖ, ଠକି ଦଉଛନ୍ ତେ। ନାନୀ ତ ଠକି ଦେଲେ, ଏ ନାନୀ। ତ ବାକସଟା ଭର, ଇବା। ଆରେ, କାଁ କହିଛ ସୋ? ଏଦି ଯା ଲୁକି କରିଛ, ଏଦି ଲୁକି କରିଛ। ତ ମର୍ଜି ଭାତ ଖାଉଛ। କେନ୍ତା ଦେଖବ? ଖାଉଛେ। ଫ୍ରେଣ୍ଡସ୍, ଆଜିର ଭିଡିଓ ଯଦି ଆପଣମାନଙ୍କୁ ଭଲ ଲାଗିଥିବା, ପ୍ଲିଜ୍ ଗୁଟେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ। ଏଗୁଟା ଦେଖ ତ, ନିନି ରେ। ଦୁଇ ବହନୀ କାଣା ଖେଲୁଛନ୍ ଯେ ଦେଖ, ଚାର୍ଜର ଗୁଟେକେ ଦୁଇ ବହନୀ ଖେଲୁଛନ୍। ଆଉ ଇ ଦୁଇ ଡ୍ରେସ୍ କିନି ମୁଇଁ ବନେଇଥିଲି ସେମ୍ ସେମ୍, ମାନେ ଟିକେ ସେ ଜଣକର୍ ଲାଗି ଫ୍ରକ୍ ଅଛେ, ଜଣକର୍ ଲାଗି ପଟିଆଲା ଅଛେ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ନ ଅଛେ, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ରହୁଛେ, ରାଧେ ରାଧେ, ଜୟ ମା ସମଲେଇ।